ଆମର୍ ପଶ୍ଚିମ ଓଡ଼ିଶାରେ ଥିବାର ହୁମା ମନ୍ଦିର ବାବଦରେ କେତେଟା ନି ଜାନଲା ଫ୍ୟାକ୍ଟ। ଆମର୍ ପଶ୍ଚିମ ଓଡ଼ିଶାର ସମ୍ବଲପୁର ଡିଷ୍ଟ୍ରିକ୍ଟର ମାନେଶ୍ୱର ବ୍ଲକ ହୁମା ଗାଁ ପାଖେ ମହାନଦୀ ତରେ ବାବା ବିମଲେଶ୍ୱରଙ୍କର ମନ୍ଦିରଟା ଅବସ୍ଥିତ ଏ। ପୁରା ଧରତୀରେ ହୁମା ମନ୍ଦିର ଗୁଟେ ନ ଏନ୍ତା ମନ୍ଦିର, ଯେନ୍ଟା କି 13 ଡିଗ୍ରୀରେ ବଙ୍କା ହେଇକରି ଅଛେ। ମନ୍ଦିରର ବଙ୍କା ହେବାର ପଛର ରହସ୍ୟ ଆଜି ତକ୍ କେହି ବି ନି ଜାନି। କିମ୍ବଦନ୍ତୀ ହିସାବେ ମନ୍ଦିରରେ ଥିବାର ଶିବଲିଙ୍ଗରେ ଗୁଟେ ଗାଈର ଗୁରସ୍ ଆପେ ଆପେ ପଡୁଥିଲା। ଗୁଟେ ଦିନ ଗାଈର ଗୁରସ୍ ଅଟୋମେଟିକ ଶିବଲିଙ୍ଗ ଉପରେ ପଡବାର ମାଲିକ ଦେଖିକରି ଗାଁର ସବୁଆଡେ ପ୍ରଚାର କରିଦେଇଥିଲା। ସେଦିନୁ ଇନେ ବାବା ବିମଲେଶ୍ୱର ପୂଜା ପାଇ ଆସୁଛନ୍। ଲୋକମାନଙ୍କର କହେବାର ହିସାବେ ହୁମା ମନ୍ଦିରକେ ସମ୍ବଲପୁରର 5 ନମ୍ବର ରଜା ବଲିୟାର ସିଂ ଦେବ 1660ରୁ 1690 ଖ୍ରୀଷ୍ଟାବ୍ଦରେ ବନେଇଥିବାର ଜଣାଯାଏସି। ଇନର ମୁଖ୍ୟ ତିହାର ଶିବରାତ୍ରି ଏ, ଯେନ୍ଟା କି 7 ଦିନ ତକ୍ ଚାଲସି। ଯାତ୍ରା ବେଲେ ଭଗବାନଙ୍କର ଦର୍ଶନ ଲାଗି ବହୁତ ଦୂରରୁ ଲୋକମାନେ ଆଏସନ୍। ମନ୍ଦିର ପାଖେ ମହାନଦୀରେ ରଙ୍ଗ ବେରଙ୍ଗର କୁଡୋ ମାଛ୍ ଦେଖବାର୍କେ ମିଲସନ୍, ଯେନ୍ଟା କି ଲୋକ୍ ଭଗବାନ ବିଷ୍ଣୁ ମୀନ ଅବତାରେ ଅଛନ୍ ବୋଲି ମାନସନ୍। ଥରେ ଗୁଟେ ମେହେଜି ଇ କୁଡୋ ମାଛ୍କେ କନଖିରେ କାଟୁନ୍ କାଟୁନ୍ ପଥର ହେଇଯାଇଥିଲା। ସେ ମୂର୍ତ୍ତିଟା ଆଜି ବି ସେନେ ଦେଖବାର୍କେ ମିଲସି। ହେଲେ କେଁ ଯେ ପଥର ହେଇଯାଇଥିଲା, ତାର ପଛର ରହସ୍ୟ ଆଜି ବି କେହି ସଠିକ୍ ନି ଜାନି। ଏନ୍ତା ଭିଡିଓ ଦେଖବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ କରବାର୍ ନି ପାସରିବେ। ଜୟ କୋଶଲ, ଜୟ ମା ସମଲେଇ।